ଆକାଶବାଣୀ ସମ୍ବଲପୁର। ଜୁହାର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ସଂସଦର ବଜେଟ୍ ଅଧିବେଶନ ଆଏଜଠାନୁ ମୂଲ ହଉଛେ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜ୍ ଦୁହି ସଦନର ମିଲିତ ଅଧିବେଶନକେ ସମ୍ବୋଧନ କରବେ। ରାଷ୍ଟ୍ରପତିଙ୍କର ଭାଷଣ ଉତରୁ ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଅର୍ଥନୈତିକ ସର୍ଭେ ରିପୋର୍ଟ 2025 ଉପସ୍ଥାପନ କରବେ। ଅର୍ଥନୈତିକ ସର୍ଭେ ରିପୋର୍ଟଥି 2024-25 ବଛରେ ଘରୋଇ ଅର୍ଥ ବ୍ୟବସ୍ଥା କେନ୍ତା ଥିଲା, ତାର ଗୁଟେ ମୂଲ୍ୟାୟନ ତଥ୍ୟ ରହେବା। ଆଏଜ୍ ରିପୋର୍ଟ ଉପସ୍ଥାପନ ଉତରୁ ଅର୍ଥମନ୍ତ୍ରୀ ଆଏବା କାଏଲ୍ ସାଧାରଣ ବଜେଟ୍ ଉପସ୍ଥାପନ କରବେ। ଇ ଅଧିବେଶନର ପହେଲା ଖେପ୍ ଫେବୃଆରୀ 13 ତାରିଖ ତକ୍ ଚାଲବା। 2 ନମ୍ବର ଖେପ୍ ମାର୍ଚ୍ଚ 10ନୁ ମୂଲ ହେଇକରି ଏପ୍ରିଲ 4 ତାରିଖ ତକ୍ ଚାଲବା। ସଂସଦର ବଜେଟ୍ ଅଧିବେଶନ ଆଘନୁ ନୂଆଦିଲ୍ଲୀନ ଗଲାକାଏଲ୍ ସର୍ବଦଳୀୟ ବୈଠକ ହେଇଯାଇଛେ। ଇଥି 36ଟା ରାଜନୈତିକ ଦଲର 52 ଝନ ସାଂସଦ ଯୋଗ ଦେଇଥିଲେ। ସଂସଦର ଅଧିବେଶନକେ ଠିକ୍ କରି ଚଲାବାର୍ ଲାଗି କେନ୍ଦ୍ର ସରକାର ସବୁ ରାଜନୈତିକ ଦଲମାନକର ସହଯୋଗ ମାଗିଛନ୍ ବୋଲି ସଂସଦୀୟ ବ୍ୟାପାର ମନ୍ତ୍ରୀ କିରେନ ରିଜିଜୁ ସୂଚନା ଦେଇଛନ୍। ଭୁବନେଶ୍ୱର ୟୁନିଟ୍ 5ନ ଆଏବା 3 ତାରିଖ ସୋମବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ହେବା। ଶୁଣାଣି ଲାଗି ଆଜିର୍ ଦିନର 11 ବଜେନୁ ଅନଲାଇନ୍ ପଞ୍ଜୀକରଣ ମୂଲ ହେବା। ଇଥିଲାଗି ସବୁନୁ ଜହ 1000 ଝନ ପଞ୍ଜୀକରଣ କରିପାରବେ। ଆଗ୍ରହୀ ଜନସାଧାରଣ ମୁଖ୍ୟମନ୍ତ୍ରୀଙ୍କର ଜନଶୁଣାଣି ପୋର୍ଟାଲ janashunani.odisha.gov.in ଆର୍ ଜନଶୁଣାଣି ମୋବାଇଲ ଆପ୍ଲିକେସନ ଜରିଏ ପଞ୍ଜୀକରଣ କରିପାରବେ ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଇଜେ କୁଷ୍ଠରୋଗୀମାନଙ୍କର ସାଙ୍ଗେ ମିଶୁଥିବା ଲୋକକୁ ମାହାଲିଆ ଟିକା ଦିଆଯିବା। ସେଥିଲାଗି କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ସାଙ୍ଗେ ଆଲୋଚନା ହେଇଛେ ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। କୁଷ୍ଠରୋଗର ନିରାକରଣ ଆର୍ ଇତାକେ ନେଇକରି ଲୋକକୁ ସଚେତନ କରବାର୍ ଲାଗି ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ତରଫୁ ଜାନୁଆରୀ 30 ତାରିଖନୁ ସ୍ପର୍ଶ କୁଷ୍ଠ ସଚେତନତା ଅଭିଯାନ ମୂଲ ହେଇଛେ। ଅଭିଯାନ ଫେବୃଆରୀ 31 ତାରିଖ ତକ୍ ଚାଲବା। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆଦିଲ୍ଲୀଠାନେ ୟୁନିଭର୍ସିଟି ଅଫ୍ ସାଉଥମ୍ପଟନ ଆର୍ ଭାରତୀୟ ବ୍ରିଟିଶ କାଉନସିଲର ଗୁଟେ ପ୍ରତିନିଧି ଦଲକେ ଭେଟିଛନ୍। ୟୁନିଭର୍ସିଟି ଅଫ୍ ସାଉଥମ୍ପଟନ ନୂଆଦିଲ୍ଲୀଠାନେ ତାର୍ ପହେଲା କ୍ୟାମ୍ପସ୍ ସ୍ଥାପନା କରବାର୍କେ ଯାଉଥିବାନୁ ଇ ବାବଦେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଶ୍ରୀ ପ୍ରଧାନ ଆଲୋଚନା କରିଛନ୍। ଦେଶେ ବ୍ରିଟିଶ ବିଶ୍ୱବିଦ୍ୟାଲୟ ସ୍ଥାପନା କରିକରି ଭାରତ ସରକାର ଦେଶର ଶିକ୍ଷା ବ୍ୟବସ୍ଥାକେ ଅନ୍ତର୍ଜାତୀୟ ସ୍ତରଥି ଆର୍ ପାଦେ ଆଗକେ ନେବାର୍କେ ଯାଉଛନ୍ ବୋଲି କେନ୍ଦ୍ର ମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ମୌନି ଅମାବାସ୍ୟା ଦିନ ପ୍ରୟାଗରାଜର ଭିନ୍ ଭିନ୍ ଷ୍ଟେସନନୁ ଦେଶର ଭିନ୍ ଭିନ୍ ଜାଗାକେ 364ଟା ଟ୍ରେନ୍ ଚାଲିଥିଲା। ପ୍ରୟାଗରାଜ ମହାକୁମ୍ଭ ସମିଆଥି ଗୁଟେ ଦିନେ ଏତ୍କିଟା ଟ୍ରେନ୍ ଚାଲବାରଟା ଗୁଟେ ନୂଆ ରେକର୍ଡ ବୋଲି ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍। ଇ ବାବଦେ ସୂଚନା ଦେଇକରି କେନ୍ଦ୍ର ମନ୍ତ୍ରୀ ଶ୍ରୀ ବୈଷ୍ଣବ କହିଛନ୍, ଇ ସମିଆଥି ରେଲ ମନ୍ତ୍ରଣାଳୟ ତରଫୁ 77ଟା ଲୋକାଲ ଟ୍ରେନ୍ ଚଲାଚଲ କରିଥିଲା। ବାହାରକେ ଯାଉଥିବାର ଟ୍ରେନ୍ମାନକେ 142ଟା ଫି ଦିନ ଆର୍ 222ଟା ମହାକୁମ୍ଭ ଖାସ୍ ଟ୍ରେନ୍ ଥିଲା ବୋଲି କେନ୍ଦ୍ର ମନ୍ତ୍ରୀ କହିଛନ୍। କେନ୍ଦ୍ର ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ ଆଏବା କାଏଲ୍ କେନ୍ଦ୍ରୀୟ ବଜେଟ୍ ଉପସ୍ଥାପନ କରବେ। କେନ୍ଦ୍ରୀୟ ବଜେଟ୍‌କେ ନେଇକରି ଲୋକର ଭିତରେ ବହୁତ ପ୍ରକାର ଆଶା ଆକାଂକ୍ଷା ପ୍ରକାଶ ପାଉଛି। ଇ ବାବଦେ ବରଗଡ଼ର ଅବସରପ୍ରାପ୍ତ ସେନା ଅଧିକାରୀ ସରୋଜ କୁମାର ମହାପାତ୍ର କହିଛନ୍। ମୋର୍ ନାଁ ସରୋଜ ମହାପାତ୍ର ହେ। ଏ ଲାଷ୍ଟ 10 ବର୍ଷ ହେଲାନ, ତାମାନେ ଆମେ ଯାହା ଯାହା ବଜେଟ୍ ପାଇଛୁଁ, ସବୁ ପ୍ରୋ ଇଣ୍ଡଷ୍ଟ୍ରିଆଲିଷ୍ଟ, ମିଡଲ କ୍ଲାସକେ ଟିକେ ଫୋକସ ନାଇଁ କରିପାରି। ତ ଆମେ ଆଶା କରୁଛୁଁ ଯେ ଗଭର୍ନମେଣ୍ଟ ମିଡଲ କ୍ଲାସକେ ଫୋକସ କରୁନ୍, ଆଉ ଯେନ୍ ଟ୍ୟାକ୍ସ ସ୍ଲାବଟା ଅଛେ ସେଟା ବଢ଼ା ଯାଉ। ମିନିମମ୍ ତାମାନେ 10 ଲକ୍ଷ ତକ୍ ନୋ ଟ୍ୟାକ୍ସ ହେବାର କଥା, 10 ଲକ୍ଷ ପରେ ହିଁ ଇନକମ ଟ୍ୟାକ୍ସ ଆରମ୍ଭ ହେବାର କଥା। ବଜେଟରେ ଇନକମ ଟ୍ୟାକ୍ସରେ କାଣା ହଉଛେ, ବେସିକାଲି ତାମାନେ ଇନକମକେ ଡିସ୍କରେଜ କରୁଛେ ଟ୍ୟାକ୍ସ ବଢ଼େଇ ଦେବାର ଲାଗି। ତ ଇନକମ ଟ୍ୟାକ୍ସ ଉପରେ ଯେତ୍କି ଗଭର୍ନମେଣ୍ଟ ରିବେଟ୍ କରିପାରେ ଦେବାର କଥା, ଜବ୍ ଅପରଚ୍ୟୁନିଟି ଯେନ୍ତା କ୍ରିଏଟ ହେଇପାରବା ସେ ଉପରେ ଧ୍ୟାନ ଦେବାର କଥା। ଟ୍ରୁଲି ଷ୍ଟାର୍ଟଅପ୍ କେନିଟା ହେଇ ନା ପାରବା, ସେ ଷ୍ଟାର୍ଟଅପ୍ ମାନଙ୍କୁ ଏନକରେଜ କରିକରି proper training environment and research and development environment କେନ୍ତା କ୍ରିଏଟ ହେବା, ସେ ଷ୍ଟାର୍ଟଅପ୍ ମାନେ ସେ ଉପରେ ଗଭର୍ନମେଣ୍ଟ ଧ୍ୟାନ ଦେବା ବୋଲି ମୁଇଁ ଆଶା କରୁଛେଁ। ଆଉ ମିଡଲ କ୍ଲାସ ଫୋକସ ବଜେଟ ହେବାର କଥା। ସୁବର୍ଣ୍ଣପୁର ଜିଲ୍ଲା ସରକାରୀ ତାଲିମ ଶିକ୍ଷାନୁଷ୍ଠାନଠାନେ ଜିଲ୍ଲା ଦକ୍ଷତା ବିକାଶ ଆର୍ ନିୟୋଜନ କାର୍ଯ୍ୟାଳୟ ତରଫୁ ନିଯୁକ୍ତି ମେଳା ହେଇଯାଇଛି। ନିଯୁକ୍ତି ମେଳାକେ ଜିଲ୍ଲାପାଳ ଅନ୍ୟା ଦାସ ଉଦ୍ଘାଟନ କରିଛନ୍। ଅତିଥିମାନେ ରୋଜଗାର ଆଶାୟୀ ଜୁଆନ ପିଲା ଟୁକେଲମାନଙ୍କୁ ସରକାରୀ ସ୍ତରଥି ରହିଥିବାର ସୁବିଧା ସୁଯୋଗର ପୂରା ଲାଭ ନେବାର୍କେ ପରାମର୍ଶ ଦେଇଛନ୍। ମେଲାଥି 18ଟା ବଡ଼ ବଡ଼ ନିଯୁକ୍ତି ସଂସ୍ଥା ଯୋଗ ଦେଇକିରି 415 ଜଣ ଜୁଆନ ପିଲା ଟୁକେଲଙ୍କୁ ଆବଶ୍ୟକ ପରାମର୍ଶ ଦେଇଛନ୍। ରାଉରକେଲା ବିର୍ସା ମୁଣ୍ଡା ଆନ୍ତର୍ଜାତୀୟ ହକି ଷ୍ଟାଡିୟମଠାନେ ଆଏବା କାଏଲ୍ ହେବାର୍କେ ଥିବାର ହକି ଇଣ୍ଡିଆ ଲିଗ୍‌ର ଉଦ୍‌ଯାପନୀ ସମାରୋହଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ରାଉରକେଲାଠାନେ ଆଏଜ୍ ସଞ୍ଜର 6 ବଜେ ତାମିଲନାଡୁ ଡ୍ରାଗନ୍ସ ଆର୍ ଶ୍ରାଚୀ ରାହା ବେଙ୍ଗଲ ଟାଇଗର୍ସ ଭିତରେ ପହେଲା ସେମିଫାଇନାଲ ମ୍ୟାଚ୍ ଖେଲାଯିବା। ସେନ୍ତା 8:15ଥି ସୁରମା ହକି କ୍ଲବ୍ ଆର୍ ହାଇଦ୍ରାବାଦ ତୋଫାନ୍ସ ଭିତରେ 2 ନମ୍ବର ସେମିଫାଇନାଲ ମ୍ୟାଚ୍ ହେବା। ଏଛେନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର୍ ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।